ଜାଗୋ, ଆଗୋ! ଜାଗୋ, ଆଗୋ, ସାହେବର ମା! उधर आइए। ଯେନ୍ ଆଗୋ ମେନ୍ଥନ ମୁହିଁ। କାଁ ହେଲା ରେ ବାନ୍ଦୁ ମୁହାଁ? କଲେ କଲେ କିରି। ମୁଇଁ ନାଇଁ ଜାନ। କଲେ କଲେ କିରି। ମା କଲେ କଲେ କିରି ବୋଲେ କାଁ ଗୋ ପିଲା? କଲେ କଲେ କିରି। ସତେ? କଲେ କଲେ କିରି ଆରେ ନନି, ଗିଚକେ ନାଇଁ ଖୁଜା, ଟିକେ ମୁଡ ଖୁଜା। ଛି ଗୋ ମା, କେନ୍ତା ହଉଛନ୍ ପିଲା ଦେଖ ତ। ସବୁଥିରେ ମନା କରସି ଯେ ଗଲା ଆଇଲା ବେଲେ ନାଇଁ ଡାକବ ଗୋ ମା, ମୋ ପଛାଡୁ ବୋଲି କହିସି କି ନାଇଁ ଗା ତମକେ? କାଁ ବୋଇଲ? ଇ ଗଲା ଆଇଲା ବେଲେ ପଛାଡୁ ନାଇଁ ଡାକବ, ନାଇଁ ଡାକବ ବୋଲସି। ମତେ ଗଲା ଗଲା, ଗଲା ଗଲା ବେଲେ ମତେ ପଛାଡିଆ ଟିକେ ନାଇଁ ଡାକଲେ ଭଲ୍ ନାଇଁ ଲାଗେ। ସତେ? ଯେ ମତେ ବଡ଼ା ଡର ଲାଗ୍ସି ମାମୁ। ଡରୁଛ? ହେ। ଠିଆରେ ଠିଆରେ ବଫେ ସିଷ୍ଟମ ଗୁଟେ। ହେ, କଲେ କଲେ। ଆରେ କଲେ କଲେ ଯେନ୍ ମତେ ମୁଇଁ ହେଟାକେ ଡରୁଛେ। ଡରୁଛ? ହେ। କିଛି ନାଇଁ ମା, ସହି ଦେଲେ ସମୁଦ୍ର ପାର। ଆରେ ନା ବାବା ନା, ମତେ ଡର ଲାଗୁଛେ। ଡରୁଛ? ନା ବାବା ନା, ମତେ ଡର ଲାଗୁଛେ, ଡର ଲାଗୁଛେ। ନା ବାବା ନା, ମତେ ଡର ଲାଗୁଛେ, ଡର ଲାଗୁଛେ। ନା ବାବା ନା, ମତେ ଡର ଲାଗୁଛେ, ଡର ଲାଗୁଛେ। ରେ, ଗାଡ଼ସୁଏ ମଲମଲେଇ ଯାଉଛେ। କାଁ ହେଲା ଗୋ ପିଲା? ହାଁ? କାଁ ହେଲା? କାଁ ହେଲା ବୋଲଛ? ହେ, ଗଲା ଆଇଲା ବେଲେ ପଛାଡୁ କାଁ ହେଲା ଯେ ଡାକିଦେଲ ବୋଲଥିଲି ଗୋ? ଆମର ଗୁରୁ ବାପା ଆଘାଡ଼ିଆ ନାଇଁ ବୋଇଲେ। କା, ଆମର ଗୁରୁ ବାପା ତ କହିଛନ୍ ଯେ ଆଗଡୁ ଡାକବ ବୋଲଛନ୍। ଆମର ହରିପୁର ଗୁରୁ ବାପା ଆଘାଡ଼ିଆ ନାଇଁ ବୋଇଲେ। ସତେ? ଯେତେଲେ ଡାକବୁ, ଆମର ଦୁତିକୁ ପଛାଡ଼ିଆ ଡାକବୁ ଯେ ଠକ ହେନା ରହିବେ ବୋଇଲେ। ହେନ୍ତା କା? ହେଥିଲାଗି ଆମେ ପଛାଡ଼ିଆ ଡାକସି। ଇଆଡ଼କେ ଟିକେ ଆସ ତ। ଆରେ ଆମର ବାବା ତ କହିଛନ୍ ଯେ ଆଗଡୁ ଡାକବ ବୋଲଛନ୍। ହେ। ଇ ବାବାଟା ହେତକା ଯେନ୍ତା ଏକ୍ସପାୟରି ଡେଟ୍ ଅଛେ ଯେ ତୁମର ଗୁରୁ ବାପାଟା ନାଇଁ ନ। ଯା ଟେକ ଟେକ। ଯେ ଭଲ୍ ଅଛ କାଏଁ ଗୋ? ଭଲ୍ ଅଛ? ଫିଣ୍ଡର ନାଇଁ ହେବା? ମାମୁ, ଫିଣ୍ଡର ନାଇଁ ହେବା ବୋଲେ କେନ୍ତା ଗୋ ସେଟା? ଫିଲ୍ଟର ନାଇଁ ହେବା ବୋଲଛ। ଓ, ହେନ୍ତା ଫିଲ୍ଟର ପାନି ପିଇସ ଭାଇ। ଯେ ମାମୁ ଗୋ, କାଁ ହେଲା ଯେ ଡାକଲ ଗୋ ପିଲା? କାଁ ହେଲା ବୋଲଛ? ହେ, ହେ। ତମେ ଯିବାଟା ଯିବ, ମନା ନାଇଁ। ଫେର କାଁ ହେଲା? ଯେ ତମର ନାଁ ଆର୍ ଗାଁ ଆଡ୍ରେସ ଟିକେ ଦରକାର। ଭାଇ, ନାଁ ଗାଁ କହବା ଲାଗି ତୁମେ ମତେ ଏତେ ଦୂର ବାଟ ଫେରାଇଛ କାଇଁ ଗୋ? ହେତକି ଦୂର ଫେରାଇଛେ। ହେ। ତମର ନାଁ ଯଦି କହବ ବୋଇଲେ, ଆମର ଅନାଦି ଆଜ୍ଞା କେତେଲେ ଘର ଆଡ଼େ ଯା ଆସ କରବେ। ମା, କେନ୍ଟା କସେ ତୁମର ଅନାଦି ଆଜ୍ଞା? ଏ ସିନ୍ଦୁର ମାଖି ଦେଖୁଛ। ଆଗୋ ମାମୁ, ତୁମେ ହେତିରେ ମତେ ଡାକସ କାଇଁ, ନାଁ ଗାଁ ପଚରାବା ଲାଗି ବୋଲିଛେ? ହେତିର୍ ଲାଗି, ହେତିର୍ ଲାଗି। ଇ ମାଝି ଟୁକେଲଟାକେ ନାଁ ଗାଁ ଯେନ୍ ପଚରାଉଛ, ଇ ଅଧା ରାତିରେ, ଇ ଲୁକେ ବାକେ ଯଦି ଶୁନଲେ କାଁ ବୋଲବେ ମତେ କହ ତ ଭାଇ? କିଛି ନି ମା, କିଛି ନି, କିଛି ନି। ହେନ୍ତା କାଏଁ? ଏ କାଣା ମାମୁ ହେଇଛେ ସତେ? କାଁ ହେଇଛେ ଦେଖୁଛୁ କି ନି, ହେଇଛେ ଆଜି। ନା ଗାଁ ମତେ ପଚାର କେତେ? ହେ! ଆହା ମୋର ମାମୁ ଗୋ ମୋର। ଭାଇ। ହେ ତତେ କହିଦେମି ନା ତମର। ମାମୁ ଗୋ ମୋର, ମମତା ମୋର ନା, ହରିପୁରେ ଗୋ ମୋର ଘର। ତମର ନା ମମତା? ହେ। ବାଗୋ ମା, କାଣା ଦେଖବ ଗୋ ପିଲା? ମମତା ବୋଇଲେ ତମରଟା କଞ୍ଚା କି ପିତା ଯଦି ଦେଖବି ବୋଲଥିଲି। ବା, ହେନ୍ତା କହୁଛ? ଆଗୋ ମାମୁ, ମୋରଟା ପାଚି ଫୁଟିକିରି ଲଦ୍ ଲଦ୍ କରୁଛେ। ଲଦ୍ ଲଦ୍ କରୁଛେ? ହେ। ଏ ବା, କେନ ପଲଙ୍କଟା ଆନଛ ରେ? ସତେ? ହେନ୍ତା ନାଇଁ ଗୋ ମାମୁ। ଆଏ କାଣା ମାମୁ ହେଇଛେ ସତେ? ନା ଗାଁ ମତେ ପଚାର କେତେ? ଆଏ କାଣା ମାମୁ ହେଇଛେ ସତେ? ନା ଗାଁ ମତେ ପଚାର କେତେ? ଆମର ମାମୁ ଗୋ ମୋର, ତତେ କହିଦେମି ନା ତମର। ମାମୁ ଗୋ ମୋର, ମମତା ମୋର ନା, ହରିପୁରେ ଗୋ ମୋର ଘର। ମାମୁ ଗୋ ମୋର, ମମତା ମୋର ନା, ହରିପୁରେ ଗୋ ମୋର ଘର। ମୁହୁଟା ମୋର ମାମୁ ପାନ ଯେ ପତର, ଚାଲି ଗଲେ ମୁଇଁ ପିଲା ଛୁଟୁଛେ କହ। ମୁହୁଟା ମୋର ମାମୁ ପାନ ଯେ ପତର, ଚାଲି ଗଲେ ମୁଇଁ ପିଲା ଛୁଟୁଛେ କହ। ତୁମର କଥାଟା କେଡ଼େ ମଧୁର। ମାମୁ ମୋର କଥାଟା କେଡ଼େ ମଧୁର। ମାମୁ ଗୋ ଛୁଆର ଘର ବୋ। ଆହା। ଇଏ ବୁଆ ଗୋ, ଇଏ ବୁଆ, ଇଏ ବୁଆ। ଏ ମା, ହେ ତୋର ଫୁଲକୁବି କାଁ ନି ହଲା ମା? ମା, କାଁ ହେଲା ଯେ ଗୋ ମାମୁ? ହେ ତୋର ଫୁଲକୁବି କେ ଯେଟା କାଁ ହଲା ଯେ ମୋର୍ ଛୁଆ ପିଲା ଭୁକେ ମରିଯିବେ। ସତେ? ଖୋଇ ଡବା ଗୁରସ୍ ମିଲୁଛେ, ପିଲା ପେଇ ଦବା ନା। ଡବା ଗୁରସ୍ ମିଲୁଛେ ବୋଲି। ହେ ଗୋ। ହେ ଫୁଲକୁବି ନି ହଲା ରେ ମା। ହେନ୍ତା କାଏଁ? କିଏ ରେ? କରିଦେଲି ତ ଲେପାଲି ତ। ସତେ? ଧା, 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 ଧା। ମା, କାଁ ହଉଛ ଗୋ ପିଲା? କାଁ ବୋଲଛ, ବୋଲଛ? କାଣା ହାକୁଛ ବୋଲଛେ? ଇଟା ଥଣ୍ଡା ଦିନ ରେ ମା। ହେନ୍ତା କାଏଁ? ହେନ୍ତି ଯେ କରୁଛ କେତେଲେ ମାଛି କାଛି ଦିନ, ମାଛି କାଛି ବି ହେଇଯିବେ। ଛି ଗୋ ମା, ନାଇଁ ହେନ୍ତା ହବା। ଏ, କଦଲି ଦଲେ ପାଲି କର। ସତେ? ରଥିବୁ ଯେ ଥପ ଥପ। ଦେ ଛାଡ଼ି ଦେ, ଦେ ଛାଡ଼ି ଦେ, ଦେ ଛାଡ଼ି ଦେ। ଏ, ଚାର ଖୁଟି ଆମ। ହେନ୍ତା କାଏଁ? ଏକଲା ଦୁକୁଲା ଶୁଇଲେ ଜୁତି। ହଁ। ଆଗ ଜୁତି। ବା। ଏ ଜୁତି। ବା। କେନ୍ତା ଲାଗ୍ସି ମୋ? ବଡ଼ା ଗୁଲଗୁଲା ଲାଗୁଛେ ମାମୁ, ଥଣ୍ଡା ହଉଛେ କି ନାଇଁ? ଗୁଲଗୁଲା ଲାଗୁଛେ। ଥଣ୍ଡା ମାସରେ ଏକଲା ଶୁଇଲେ ମତେ ବଡ଼ା ଗୁଲଗୁଲା ଲାଗୁଛେ ପିଲା। ଏକଲା ନି ଶୁଇବ। ଝୁମରା ବି ନାଇଁ ପଡ଼ବା, କାଁ କରମି ବୋଲଛେଁ ଗୋ ପିଲା। ସତେ। ଦେଖୁଛ କାଏଁ ଗୋ କେନ୍ତା ସମୟ ଆନିଛନ୍ ଯେ? ଆଁ? ବା, ଇନେ ନେ ଢୁକ୍, ଢୁକ୍। ହେ, ମୋର୍ ଦାଦାର ଗୁଡ଼ାକେ ଢୁକ୍। ଢୁକ୍, ଢୁକ୍। ଗୁଡ଼ାକେ ଢୁକ୍। ବା, ତୁମର ଦାଦା ଗୁଡ଼ାଟେ ଥୁଇଛନ୍ ଭାଲ। ବା, ତାକର ଗୁଡ଼ାକେ ଢୁକେଇ ଦେବ, ପାହାନ୍ତିଆ ପହର କି କାଏଁ? ପାହାନ୍ତିଆ ହେଲା, ତାକର କୁକୁଡ଼ା କୁକୁଡ଼ି ପଲେଇ ଯାଇଛନ୍। ସତେ? ହେ, କୁକୁଡ଼ା ଗୁଟେ ଢୁକେଇ ଦେବ। ହେତେ କାଏଁ ତ ସକାଲ ପାଇଲେ ହେ ମୋର୍ ଆଜ୍ଞା ଗୁଡ଼ା ଖୁଲି ଖୁଲା ଦେବେ ଫର୍ଚା ତାକର କବା। ହଉ ମା, ସକାଲ ପାଇଲେ ସିନା ଖୋଲିବେ, ରାତି ବିତିଲା ଖୋଲିବେ। ସତେ? ହେନ୍ତା ନାଇଁ ଗୋ ମାମୁ। ହେନ୍ତା ସେ। ଆର୍ ପୋଷ୍ଟ ମୋର ପଲାସପାଟ, ପଞ୍ଚାୟତ ମୁଣ୍ଡିପଦର, ଥାନା ମୋର ଅଟେ ବାଉଁଶୁଣୀ ମାମୁ, ଜିଲ୍ଲା ବୌଦ୍ଧ ସହର। ପୋଷ୍ଟ ମୋର ପଲାସପାଟ, ପଞ୍ଚାୟତ ମୁଣ୍ଡିପଦର, ଥାନା ମୋର ଅଟେ ବାଉଁଶୁଣୀ ମାମୁ, ଜିଲ୍ଲା ବୌଦ୍ଧ ସହର। ମୋର ଗୁଲାପି ଗାଲ, ଗୁରା ଗୁରା ଗାଲ, ରସିଆ ପିଲେ ଦେଖି ମତେ ହଉଛନ୍ ପାଗଲ। ମୋର ଗୁଲାପି ଗାଲ, ଗୁରା ଗୁରା ଗାଲ, ରସିଆ ପିଲେ ଦେଖି ମତେ ହଉଛନ୍ ପାଗଲ। ହେ ମାମୁ ମୁଇଁ ସେ ରସ ମନ୍ଦାର, ହେ ମାମୁ ମୁଇଁ ସେ ଗୁଭା ମନ୍ଦାର। କାଁ ହେଲା ଗୋ? ମାମୁ ଗୋ। ମା, କାଣା ଗୋ ପିଲା ଛିନୁଛ? ଦେଖ ତ, କାଁ ଛିନୁଛ ଗୋ? ରସ ମନ୍ଦାର ବୋଲେ ଯେ ମତେ ରସ ଟିକେ ଦେବ ବୋଲଛେ। ହେନ୍ତା ନାଇଁ ଗୋ ମାମୁ, ମୁଇଁ ସେ ଲାଲ ମନ୍ଦାର ଗୋ ପିଲା, ଯେନ୍ ଗୁଭା ଗୁଭା ନାଇଁ ଫୁଟିଥିସି ଗା ଗୋ। ଇଟା କାଏଁ ଗାଁ ଗୋ ମାମୁ? ହାଁ? ଇଟା କାଏଁ ଗାଁ? ଇଟା କୋଉ ଗାଁ ଯେ ମୁଇଁ ବି ଜାନି ନାଇଁ ରେ ମା। ଜାନିନି। ହୀରାମନ। ମୋର୍ ଥାନା ହଉଛେ ହୀରାମନ। ହୀରାମନ। ହଏ ଗୋ। ମନ ହୀରା, ମନ ହୀରା, ହୀରାମନ ମତେ ଲୁଟିଆ ହେଇଯାଉଛେ। ମନ ହୀରା। ମନ ହୀରା ଯେତେବେଲେ ଦେଖିଲେ ମୋର୍ ମନ ଇନେ ଛନ୍ନ ଛନ୍ନ ହଉଛେ ପିଲା। ମନ ଛନ ଛନ ଯେ। ହେ। ହେ ମା, ମନ କାନି ଛନ। ହେ ମାମୁ ମୁଇଁ ସେ ଗୁଭା ମନ୍ଦାର। ମାମୁ ଗୋ ମୋର ମମତା ମୋର୍ ନା, ହରିପୁରେ ଗୋ ମୋର୍ ଘର। ମାମୁ ଗୋ ମୋର ମମତା ମୋର୍ ନା, ହରିପୁରେ ଗୋ ମୋର୍ ଘର। କାଁ ହେଲା ଗୋ? ମୁଇଁ ତମକୁ ନାଇଁ ପାରେ ମା। ଭଲେ ଥ, ପୁତ୍ରବତୀ ହବ, ଗର୍ଭବତୀ ହବ, ପ୍ରଭୁ ମଙ୍ଗଳ କରିଥାନ୍ତି। ଏଇ! କାଁ ହେଲା ଗୋ? ମୁନୁଷ ପିଲାକେ ପୁତ୍ରବତୀ, ଗର୍ଭବତୀ ବୋଲସି। ମାନେ ହୁଏ? ମୁଁ ଆମର ଆଡ଼େ ତ ଝକାଝକ ଚଲିଛେ। ତମର ଚଲୁଛେ? ହେ। ଆମର ଆଡ଼େ ନାଇଁ ଚଲବା ହେଟା। ହେ, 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 ମୋର୍ ବବାକେ ପତ୍ର ଝକାଝକ ଚଲିଛେ। ହେତା କହୁଥିବା। ଆଏ? ହେତା କହୁଥିବା। ଇ ମୋର୍ ଭେନେଇ ଘରେ ତ ହେନ୍ତାଟା ଗୋ। ସେମାନେ +2 ପଢୁଛନ୍ କି ନି? ସତେ? ହେଥିର୍ ଲାଗି ହଉଥିବା। ବିଏ ପଢୁଛନ୍। ହେନ୍ତା କାଏଁ? ହେ! ଯେ ମାମୁ ଗୋ, ମୋର୍ ନାଁ ଗାଁ ହେଲା କି ନି ଗୋ ପିଲା? କାଁ ବୋଇଲ? ମୋର୍ ନାଁ ଗାଁ ହେଲା କି ନି ଗୋ? ହଁ। ନାଇଁ ହେବାର୍ ତାଲ୍। ମା, କେନ୍ତା ହେଲା? ନାଇଁ ହେଲେ ହେଲା ବୋଲବି ଗୋ ମା। ହେଲେ ହେଲା ବୋଲବ। ହଁ। ଆର୍ ନାଇଁ ହେଲେ? ନାଇଁ ହେଲେ ଆର ମିତ୍ରୀ ହେବା ସନି। ସବୁଦିନେ ତୁମେ ଡାକ ଦେସ, ନା ପତରାସ, ନା କହିଦେଲେ ମନକେ ନାଇଁ ଯାଏସି କେନ୍ତା ଗୋ ପିଲା? ନାଇଁ ଯାଏସି। ଇଆଡ଼କେ ଟିକେ ଆସ ତ। ଇ ମୋର୍ ଭେନେଇ ଘରେ କହିଦେବେ ମୋର୍ ନାଁଟା। ହେ ଗା? ମୁଇଁ ଯା କରିକେ ସାଡୁ। ଯା ଟକା ଟକା ଭେନେଇ। ଯାର ଗୋ ଟିଙ୍କିର ବା। ଭଲ ଅଛ କାଁ ଭେନେଇ? ଯେ ମୋର୍ ଦିଦି ଘରେ କେନ୍ତା ଅଛ? ମୋର୍ ଦିଦି ଘରେ କେନ୍ତା ଅଛ? ପୁରା ଏକ ନମ୍ବର ଛୁଆ ପୁତା? ମୋର୍ ଆଇ ନାଇଁ ଆସି। ଦେଢ଼ ଶ୍ୱଶୁର। ଦେଢ଼ ଶ୍ୱଶୁର ବୋଲବ ବୋଲେ ହେଟା ବି ନାଇଁ ଜାନବା। ମୁଇଁ ବି ଦେଢ଼ ଶାଶୁ ବୋଲବି। ତୁମେ ଦେଢ଼ ଶାଶୁ କହବ, ମୋର୍ ଦିଦିକେ ତୁମେ କାଁ କହବ? ସଡ଼ୁ ବୋଲବି କି ଦେଢ଼ ଶାଶୁ? ଦେଢ଼ ଶାଶୁ। ସଡ଼ୁ ସଡ଼ୁ ହେବ। ଯା ଟକା ଟକା। ମାମୁ ଗୋ, ସତେ ଗୋ ପିଲା। ହେନ୍ତା ହେଲେ ପିଲା, ମୋର୍ ନାଁ ଗାଁ ତ ପଚରାଲ ଗୋ। ମୋର୍ ନାଁ ଗାଁ ତ କହିଦେଲି, ତୁମର ମନକେ ଗଲା କି ନାଇଁ? ତୁମର ମନକେ ଗଲା କି ନାଇଁ ବୋଲଛେଁ ଗୋ? କଣ ପାଇଁ ତୁମ ମନକୁ ପାଉନି? ବୋଲେ ତ ପୁତ୍ରା, ଗର୍ଭବତୀ ହବ, ପ୍ରଭୁ ମଙ୍ଗଳ କରିଥାଉନ୍ ତମକୁ। ମଙ୍ଗଳ କରବେ? ହଁ? ପ୍ରଭୁ ରକ୍ଷା କରବେ, ପ୍ରଭୁ। ହଁ, ରଖିଥାଉନ୍ ତମକୁ ପ୍ରଭୁ। ମାମୁ ଗୋ, ହେନ୍ତା ନାଇଁ ଗୋ ମୋର୍ ପୁତ୍ରା। ତମକୁ କେନ୍ତାର ସେ ଦରକାର ଅଛେ? କେନ୍ତାଟା ବୋଲଛ? ହେ। ତମର ଅରିଜିନାଲ ଲାଗି ଦରକାର। ବାବୁର ବାପା ଡାକଲେ ନା? ଛିନା ଗୋ। ବାବୁର ମାଇସିକେ। ହେ, ପିନ୍ଟା କୁଚିକିରି ନା କୁଚି ଦିଅ ତ। ଯା ଟକା ଟକା। ଭେରସିଂ, ଭେରସିଂ ନେଇଯାଅ। ହେନ୍ତା କାଁ? ଧର ଗୋ, ଘରର ଲୁକ ଧରି ତ। ମୋର୍ ଭେନେଇ ଦେଇଛନ୍, ଖର୍ଚା ବର୍ଚା ନାଇଁ କରବ। ମୋର୍ ଭେନେଇ ଦେଇଛନ୍। କାଁ? ଦେଇଛନ୍ ଖୁଚୁରା। ହଁ। ହେ, ତମର କୁବି କୁବା ବିକି ଗଲେ। ଆଚ୍ଛା, ଯେଟା ଦେମି। ହେ, ତମର ତେଲ୍ ଦେବ ଖୁଚୁରା। ଓ, ସତ ହେନ୍ତା କାଏଁ? ଆଗରୁ ନାଇଁ କହିଥି ତ। ଆଏଁ? ବାବୁକେ ଚିହ୍ନେଇ ଦେବ। ଯେ ମାମୁ ଗୋ, ତୁମେ ସବୁଦିନେ ଡାକ ଦେସ, କାଁ ହେଲା ଯେ ଏନ୍ତା ଗୁନ୍ଦଲା ଗୁପା କରସ ଗୋ? ମୁଇଁ ଟିକେ ହେନ୍ତିଟା। ହେନ୍ତା କାଏଁ? ତାହେଲେ ତୁମକୁ ଅରିଜିନାଲଟା ଦରକାର। ଏ ମାମୁ, ମୁଇଁ ତ, ମୁଇଁ ତ, ମୁଇଁ ତ ଗୋ ଦୁତିର ଶାଲୀ। ମାମୁ, ତୁମେ ନାଇଁ କହବାର ଆଗରୁ ଇ ରସଟା ଆନିକି ଥୁଇ ଦେଇଥିଲି ଟିକେ ପିଲା। ଇ ରସଟା ମୁଇଁ ଆଡଭାନ୍ସ ଆନିକି ଥୁଇ ଦେଇଥିଲି ଗୋ, ମୋର୍ ମାମୁ ମାଗବେ ବୋଲି। ସତେ? ୟଂ ୟଂ ସ୍ୱାହା ବୋଲେ? ବଡ଼ା କେନର ବାପନ ଗୁଟେ ଗୋ। ହେନ୍ତା କାଁ? ହେ, ରସ ଟିକାକୁ ମୋର୍ ଭେନେଇ ଗୁରକୁ ଦେମି ବୋଲେ ଖର୍ଚ୍ଚା ଲାଗଲା। ଏ ମୋର୍ ଭେନେଇ ଗୁରକୁ ଦେମି ହେ ରସ ଟିକାକୁ। ସତେ? ଆଗୋ ମାମୁ, ହେ ରସ ଟିକାକୁ ମୋର୍ ଭେନେଇକେ ଦେମି, ଆର୍ ମଦ ଟିକାକୁ ହେ ମୋର୍ ଦିଅରକେ ଦେମି। ହେ ମୋର୍ ଦିଅର ଗୁରେ ପିଇବେ। ଦେଖୁଛ କେନ୍ତା ଦିଶୁଛନ୍ ଯେ। ବୋଲେ ତାକର୍ ଟାଇମକେ ପୁରା କାଣା ନା ହେଇଥିବେ, ହେଲକା ମତେ ଯଦି ପାଗଲ କରିଦଉଛନ୍ ବୋଇଲେ। ମେଟ୍ରିକ ପଢୁଥିଲେ। ହଁ। କାଁ କରିଥିଲେ ଗୋ? ସତେ ଗୋ? ହେନ୍ତା କାଏଁ? ମାମୁ ଗୋ, ହେନ୍ତା ନାଇଁ ଗୋ ପିଲା। ମାମୁ ଗୋ, ହେନ୍ତା ନାଇଁ ଗୋ ପିଲା। ହେ ମାମୁ, ମୁଇଁ ତ, ମୁଇଁ ତ, ମୁଇଁ ତ ଗୋ ଦୁତିର ଶାଲୀ। ହେ ପିଲା, ମୁଇଁ ତ, ମୁଇଁ ତ, ମୁଇଁ ତ ଗୋ ଦୁତିର ଶାଲୀ। ଆର୍ ମହ ମହ ବାସୁଥିସି ଯାଉଥିଲେ ଚାଲି। ଆର୍ ମହ ମହ ବାସୁଥିସି ଯାଉଥିଲେ ଚାଲି ଗୋ। ହେ ମାମୁ, ମୁଇଁ ଗୋ, ମୁଇଁ ଗୋ, ମୁଇଁ ଗୋ ଦୁତିର ଶାଲୀ। ହେ ପିଲା, ମୁଇଁ ଗୋ, ମୁଇଁ ଗୋ, ମୁଇଁ ଗୋ ଦୁତିର ଶାଲୀ। ଆର୍ ମହ ମହ ବାସୁଥିସି ଯାଉଥିଲେ ଚାଲି, ଆର୍ ମହ ମହ ବାସୁଥିସି ଯାଉଥିଲେ ଚାଲି ଗୋ। ମାମୁଁ ମୁଇଁ ତ, ମୁଇଁ ତ, ମୁଇଁ ତ ଗୋ ଦୁତିର ଶାଲୀ। ପିଲା ମୁଇଁ ତ, ମୁଇଁ ତ, ମୁଇଁ ତ, ମୁଇଁ ତ ଗୋ ଦୁତିର ଶାଲୀ। ବୁଝା ବଇସା ଖାଲି ଢୁକୁଥା ଯା। ମୋର୍ ଆଘରେ ତୋର୍ କୁକୁଡ଼ା କୁକୁଡ଼ା ନାଇଁ ଦେଖାବୁ। ମୋର୍ ମାମୁର୍ କମାଲ ଦେଖ ରେ ବୁଆ ଆଜି। ହଁ। ନିଜରି ପଡୁଛେ ଆଜି। ନିଜରି ପଡବା। ମାମୁଁ ଗୋ। ହଁ, ଅରିଜିନାଲ ନା ମା। ସତେ ଗୋ ମାମୁଁ। ବୋଲେ ଆଜି ହେନ୍ତା କି ଦେଇଛ? ଗୁରୁ ବାପା ଟୁ। ହେନ୍ତା କାଁ? ମାମୁଁ ଗୋ। ଆର୍ ସୁରେଶ ଗନ୍ଧର୍ବ ପିତା ଅଟେ ମୋହର ଗୋ, ଅଟେ ମୋହର। ଆର୍ ସୌଭାଗ୍ୟବତୀ ଯେ ମାତା ମୋହର ଗୋ, ମାତା ମୋହର। ସୁରେଶ ଗନ୍ଧର୍ବ ପିତା ଅଟେ ମୋହର ଗୋ, ଅଟେ ମୋହର। ସୌଭାଗ୍ୟବତୀ ଯେ ମାତା ମୋହର ଗୋ, ମାତା ମୋହର। ଆର୍ ହିଙ୍ଗୁଳା ଗ୍ରାମରେ ମୋର ଜନମ ହେଲି। ଭୈରବପତି ନାଁଟା କହିଦେଲି, ଭୈରବପତି ନାଁଟା କହିଦେଲି। ଆର୍ ମୋର୍ ନାଁକେ ପଞ୍ଚାନନ ମାରୁଅଛେ ଭାଲି। ଆର୍ ମୋର୍ ନାଁକେ ପଞ୍ଚାନନ ଭାଲି ଅଛେ ମରି ଗୋ। ମୁଇଁ ତ, ମୁଇଁ ତ, ମୁଇଁ ତ ଗୋ ଦୁତିର ଶାଲୀ। ପିଲା ମୁଇଁ ଗୋ, ମୁଇଁ ଗୋ, ମୁଇଁ ଗୋ ସେ ଦୁତିର ଶାଲୀ। ମାମୁଁ ଗୋ, ତୁମର ମନକେ ଗଲା କି ନାଇଁ ଗୋ ପିଲା? ଫେର୍ ଆରଟା ବୋଲେ କେନ୍ଟା ଗୋ? ଇନଟା। ଇନଟା ଫେର୍? ହଁ। ବୋଲେ କେନ୍ତା କରି କହିଲେ ଯାଇ ତୁମର ମନକେ ପାଇବା? ଇନଟା ଟିକେ କହିଦିଅ, ଟିକେ ଧୀରେ ବତରେ ମନକୁ ପାଇବ ଗୋ। ବୋଲେ ସାନ୍ଟାର ଥିରେ ଯିମି ବୋଲୁଛ କାଁ? ହଁ, ହଁ। ବଡ଼ଟାକେ ନାଇଁ ବୋଲୁଛ? ନାଇଁ ବୋଲୁଛେ ମା। ହେନ୍ତା କାଁ? ହଁ। ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ଜୁହାରଟେ କରୁଛେଁ ଗୋ। ମାମୁଁ, ପୁରା ଗଉତି ଦେଖ ତ ଇଆଡ଼େ ମତେ। ହେନ୍ତା କାଁ? ଆଗ ଦିଅର ଜୁହାରଟେ କରୁଛେଁ ଗୋ। ମାମୁଁ, ମୋର୍ ଦିଅରକେ ଦେଖୁଛ କି ନାଇଁ? ଖମସରା ଉଡ଼ା। ମାମୁଁ, ମୋର୍ ନାଁକେ ପଚରୁଛନ୍, ତାକର୍ ନାଁଟା ପଚରୁଛନ୍ ପିଲା। ଆଗ ମାମୁଁ, ମା କାହିଁ ଯାଉଛ ଗୋ? ହେନ୍ତା କାଁ? ମାମୁଁ ଗୋ, ଆଜ୍ଞା ଦି ଜଣ ଆସିକିରି ମନମୁଗ୍ଧ ହେଇକିରି ଦୁତିରୁରେ 50 ଟଙ୍କା, 20 ଟଙ୍କା ଦେଇଛନ୍। ମା ସୁରେଶ୍ୱରୀ ମାହେଶ୍ୱରୀ ତାକୁ ଘଣ୍ଟ ଘୁଡ଼ି ଦେଇଛନ୍ ବୋଲେନ୍ ଦେଖବା। ତାକର ସବ ପରିବାର ସୁଖ ଶାନ୍ତିରେ ଥାନ୍ ବୋଲେନ୍ ଦେଖବା। ତାକର ଚଲା ପଥରେ ପୁଷ୍ପ ବୃଷ୍ଟି ବୋଲେନ୍ ଦେଖବା। ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା, ସକାଲ ପାହିଲେ ଯାଇ। ମାମୁଁ ଗୋ, ହେ ସାନ୍ଟାକେ ଟିକେ ଧରତ ବୋଲେ ବତା, ହାୟ। ଶାନ୍ତିରେ ହାୟ ହଉଛ। ବକା ହେଲା ଗୋ। ମୋର୍ ଥିରେ ହାୟ ଲାଗୋ ଯେ, କଲମପୁରୀ ନା ଯିବା। ହେନ୍ତା କାଏଁ ଯେ ସାନ୍ଟା ଗୋ ପିଲା। ହେ ମନା ଦୁତି, ମନା ଦୁତି, ମୁଇଁ ରସମାଲତୀ। ହେ ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲତୀ। କାଁ ହେଲା ଗୋ? क्रिस का गाना सुनेगा? गाई दिएगा? दिल ना दिया। ହେନ୍ତା ନାଇଁ ତ ମାମୁ। ହେନ୍ତା ସେ। ହେଟା ଆମର ଆଡ଼େ ନାଇଁ ଚଲନ ପିଲା। ବେଡ଼ି ଲାଜୁଛେ, ଲାଜୁଛେ। ହେନ୍ତା ନାଇଁ ବୋଲୁ। क्रिस का गाना सुनेगा? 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 ହେ ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲତୀ। ହେ ମନା ଦୂତୀ, ମନା ଦୂତୀ, ମୁଇଁ ଡାଲିମ୍ବ କଷି। ହେ ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ଗୋପାଲୁକେ ଡାକସନ୍ ମତେ, ଗୋପାଲୁକେ ଡାକସନ୍ ମତେ, ହରେ ଲମ୍ପଟି, ହରେ ଲମ୍ପଟି। ମନା, ଆମର ସେମାନେ କଇଟା? ଜଟେ କେତେ ଗୋ? ଆମର ଗୁସାଇ ଘରେ ଏଇଟା। ଟେଲର ମାଷ୍ଟର ଗାନା ଟିକେ ଗାଇବ। ମାମୁ ଗୋ, ହେନ୍ତା ନାଇଁ ଗୋ ପିଲା। ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲତୀ। ମାମୁ ଗୋ, ହେଟା ମୋର୍ ଭେନେଇ ପରେ ଗୋ, ମତେ ଭେନେଇ ବୋଲବୁ ବୋଲୁଛନ୍ ଦେଖ ତ ଯେ। ଭେନେଇ ଯା ଟେକ ଟେକ। ମାମୁ ଗୋ। ଆଗୋ ହିଙ୍ଗୁଳା ଗ୍ରାମେ ଜନମ, ପିତା ମୋର ବିଶ୍ୱକ୍ସେନ ଗୋ, ପିତା ମୋର ବିଶ୍ୱକ୍ସେନ। ହିଙ୍ଗୁଳା ଗ୍ରାମେ ଜନମ, ପିତା ମୋର ବିଶ୍ୱକ୍ସେନ ଗୋ, ପିତା ମୋର ବିଶ୍ୱକ୍ସେନ। ମାତା ମୋର ଟେ ଶାରଦା, ମାତା ମୋର ଟେ ଶାରଦା, ପୁରାଣେ ଅଛି ଗୋ, ପୁରାଣେ ଅଛି। ହେ ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ହେ ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲତୀ। ମାମୁ ଗୋ, ହେନ୍ତା ନାଇଁ ଗୋ ପିଲା, ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ହେଟା ତ ବଡ଼ା ଲାଜ ଲାଗୁଛେ କହବା ଲାଗି ମାମୁ। ଲାଜୁଛ? ହେ ଗୋ। ଲାଜ କର ନାଇଁ ମା, ଅଚିନ୍ତା ଛାଡ଼। ସତେ ଗୋ? ହେ। ନାଇଁ ଖିଜାବ ବୋଲେ? ନାଇଁ ଖିଜା, କହିଦିଅ ଟିକେ। ଆଗ ପତି ମୋର ଅଟ ଭୈରବ, ତା ଠାନେ ମୋର ନାଇଁ ନା ଭାବ ଗୋ, ତା ଠାନେ ମୁଇଁ ନାଇଁ ରଖେ ଭାବ। କାଁ ହେଲା ଗୋ? ଆଘ କେନ୍ତି ମନ ଥିଲା ଯେ ଯାଇଥିଲ? ଆଘ ଜୁଆନଟା ହେଇଥିଲେ ଯେ ମନ ଲାଗୁଥିଲା, ଏବେକା ବୁଢ଼ା ହେଇଗଲେ କି? ଏବେ ବୁଢ଼ା ହେଇଗଲା, ବାଲ ପାଚଲା, ଦାନ୍ତ ଧରଲେ ମନ ନାଇଁ କରବା। ହେତି ଲାଗି ତ ଦେଖୁଛ କି ନାଇଁ? ରସିଆ ପିଲା ନିଶ ଦେଖ ତ, ଗଜରି ଉଠୁଛେ ଗୋ ପିଲା, ଦେଖ ତ ପାଚି। ଏନ୍ତି ନିଶଟି ଆଉ କାହେ ପୁରା କଲିଆ ଜାମ ଦିଶୁଛେ। ଗେଣ୍ଡା ପିଲା କିନି। ହେ, ହେତି ଲାଗି ତ ମନ ଲାଗୁଛେ ଗୋ ମତେ। ମାମୁ ଗୋ, ଆଗ ପତି ମୋର ଅଟ ଭୈରବ, ତା ଠାନେ ମୋର ନାଇଁ ନା ଭାବ ଗୋ, ତା ଠାନେ ମୁଇଁ ନାଇଁ ରଖେ ଭାବ। ପତି ମୋର ଅଟ ଭୈରବ, ତା ଠାନେ ମୋର ନାଇଁ ନା ଭାବ ଗୋ, ତା ଠାନେ ମୁଇଁ ନାଇଁ ରଖେ ଭାବ। ଆର୍ କୃଷ୍ଣ ବ୍ରହ୍ମରୁ ଯେ ପୁତ୍ର ଦୁଇଟି, ଆର୍ କୃଷ୍ଣ ବ୍ରହ୍ମରୁ ଯେ ପୁତ୍ର ଦୁଇଟି ଗୋ, ମନା ଦୂତୀ, ମନା ଦୂତୀ, ମୁଇଁ ରସମାଲତୀ। ମନା ଦୂତୀ, ମନା ଦୂତୀ, ମୁଇଁ ପାଚଲା ଲତୀ। 80 ବର୍ଷ ହେଲାନ ଗୋ ପିଲା। ହେ। ହେଲେ ଇ ମୋର୍ ଜମାନାକେ ଦେଖଲେ କିଏ ଘାଏ 80 ବର୍ଷ ବୋଲି କହିଦେବା କାଁ, ଟିକେ ପଚର ତ। ମୋର୍ ଇ ବୁଢ଼ୀ ହେଲେ କାଁ କରବୁ, ହାଡ଼େ ରସ ଅଛେ ପିଲା। ନାଇଁ ଗୋ ମାମୁଁ, ମତେ 80 ବର୍ଷ ହେଲାନ ଗୋ ପିଲା। ହେ, ମୋର୍ ଭେନେଇ ଘରେ ଛୁଆ ଦିନେ ସାଙ୍ଗ ହଉଥିଲେ କିନି ବୋଲେ ହେମାନେ ଜାନିଛନ୍। ହଁ। ହେ, ହେତେବେଲୁ ଆମେ ନ ପେଣ୍ଟ, ନ ସାର୍ଟ। ଆମେ ହେତେବେଲେ ମୋର୍ ଭେନେଇ ସାଙ୍ଗେ ଆମେ ସାଙ୍ଗ ହେଇଥିଲୁ ପିଲା। ହେ, ତୁମେ ତ ହେନ୍ତା କଥା ଶିଖିଛ, ଗୁଲିଆ କଥା। ମୋ ହଟା ସେ ବାବୁ, ଜହଟ କଥା। ଆଗୋ ମାମୁଁ, ଆଗୋ 80 ବର୍ଷ ଗଲା ଗୋ ପୁରି, ମୋ ଠାନେ କିଏ ହେବେ କାଁ ସରି ଗୋ, ଗପର ମାଝେ ହେବେ କାଁ ସରି। ହେ 80 ବର୍ଷ ଗଲା ଗୋ ପୁରି, ମୋ ଠାନେ କିଏ ହେବେ କାଁ ସରି ଗୋ, ଗପର ମାଝେ ହେବେ କାଁ ସରି। ଆର୍ ବିପିନ ବଏଲେ ଧାଂଗରେ ଯିବେ ନା ଗୁପି, ଆର୍ ବିପିନ ବଏଲେ ଧାଂଗରେ ଯିବେ ନା ଗୁପି ଗୋ, ମଲା ଧୁତି ମନା ଧୁତି ମୁଇଁ ରସମାଲତୀ। ମଲା ଧୁତି ମନା ଧୁତି ମୁଇଁ ପାଚଲା ଲତି। ମାମୁଁ ଗୋ, ମୋର୍ ନାଁ ଗାଁ ତ ପଚରାଲ ଗୋ ପିଲା, ମୋର୍ ନାଁ ଗାଁ ହେଲା କି ନାଇଁ ଗୋ? ତୁମର ମନକେ ପାଇଲା? ମନକୁ ପାଇଲା ମୋର। ମାମୁଁ ଗୋ, ହେଲେ ତମକୁ ଗୁଟେ କଥା ପଚରାମି ବୋଲିଛେଁ ଗୋ ପିଲା। ଏ ବୁଆ, ମତେ କଣ ପଚରାଇବ ଗୋ? ତମକୁ ପଚରାଲେ କଣ ଛାତିଟା ଧକ୍ ଧକ୍ କରୁଛି? କେଲାଟେ ଖାଉନୁ। ମୁଁ ଖାଇବିନି ହେଇଟା। କଣ ହେଲା? ଥଣ୍ଡା ହେଇଯିବ। ଥଣ୍ଡା ହେଇଯିବ? ହେ। କିଛି ହବନି। ଗଲା ଗୋ, ମୋର୍ ଦିଅରର ମୋବାଇଲ ବି ପଡିଗଲା, ଦେଖ ତ ଯେ। କେନ୍ତା ସୁଟିଂ କରା ଯେ। ମାମୁଁ ଗୋ, କିଏ ଗୁଟେ ମତେ ଦୁତି, ଦୁତି ବୋଲି ଏତେ ନିଶା ରାତି ଡାକ ଦଉଥିଲା ଗୋ ମାମୁଁ? କିଏ ଡାକୁଥିଲା ବୋଲ? ହେ। ଆର୍ କିଏ ଡାକବାର ମା? କିଏ ଡାକୁଥିଲା ଗୋ? କେହି ଶୁନ ନା ପାଇବା? ଆର୍ କିଏ ଡାକବା? ହେ ଦେଖୁଛୁ, ସବୁଆଡେ ତରା ତରା ହଉଛନ୍ ଖାଲି। ହେମାନେ ନ ଡାକ ଦେଇଥିଲେ ପିଲା। ଇ ନିଶା ରାତି ଯେନ୍ ହେମାନେ ଡାକ ଦେଇଛନ୍, କାଣା ଭଲ୍ କାମଟେ କରିଛନ୍? କାଁ ବୋଲଥିଲେ ଜାଣିଛ? କାଁ ବୋଲଥିଲେ ଗୋ? ମତେ ସେ ଆମର ଶିବୁର ମା କାଣା କଲା ଯେ, ମୁଁ ନାଇଁ ପାରିଲି ବୋଲଥିଲେ। ଇ ଶିବୁର ବାପା ଘରକୁ କହିଥିଲି ଯେ ମତେ ନାଇଁ ଖୁଜବ, ନାଇଁ ଖୁଜବ ବୋଲିକିରି ସବୁବେଲେ ଖାଲି ଡାକୁଥିସି। କହିଲି, "ଅଙ୍କଲ, ଏବେ ଡାକିବ ନାହିଁ।" ଡାକିବନି? ମୁଁ ଏମିତି କହିଲି, ସେମାନେ ଜବରଦସ୍ତି ଡାକିଲେ। ଅଙ୍କଲ କେନ୍ତା ଡାକିଲେ? କଣ କହିଲ? ଅଙ୍କଲ ତୁମ କେନ୍ତା ଡାକିଲେ? ଡାକିଲେ, ତମେ ରାତି ଜାଗରରେ ବଇସରା ଅଛି ନା? ହେଥିଲେ ଡାକିଛନ୍। ଯେ କାଁ ହେଲା ଯେତେ ନିଶା ରାତି ମତେ ଡାକ ଦେଇଛ ଗୋ ତୁମେ? ଆଁ? ଇ ନିଶା ରାତି ଯେନ୍ ଡାକ ଦେଇଛ, କାଣା ଭଲ୍ କାମଟେ କରିଛ? ଆଗୋ! ଆଁ? ହେ ମହୁଲ ବେଟି ଯିମା ବୋଲୁଛ। ମହୁଲ ପଇଲା ନ ଭାଇ ତୁମରଟା? ପଡଲା ନ ଭାଇ। ଇ ମାଇଝି ଟୁକେଲ ଟାକେ ଯେ ନିଶା ରାତି ଡାକିଛ, ଏଟା କାଣା ଭଲ୍ କାମଟେ କରିଛ? ଏଁ? ତୁମର କାଇଁ କାମଟା ଅଛେ ଯେ ମତେ ଏନ୍ତା ଡାକ ଦେଇଛ କହ ତ ଭାଇ? କରବ। ହେନ୍ତା ନାଇଁ ଗୋ ମାମୁଁ। ମତେ ଘା ଦେଖ ତ ପିଲା। କିଟି କିଟି ଅନ୍ଧାର ରାତି, ଆରେ କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ଏ ବୁଆ ଗୋ। ବୁଆ, ଇ ରସିଆ ପିଲା ନ ଡାକଲେ କାଁ ବୋଲୁଛେଁ ଗୋ? ଆ, କିଟି କିଟି ଅନ୍ଧାର ରାତି, ଆରେ କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ମାମୁଁ, ଇମାନେ ନ ଡାକିଛନ୍ କାଁ ବୋଲଛେ? ନାଇଁ, ନାଇଁ, ତୁମେ ନ ଡାକିଛ, ତୁମେ ନ ଡାକିଛ। ଏତେ ନିଶା ରାତି ତୁମେ ଯେନ୍ ଡାକ ଦେଲା, କାଣା ଭଲ୍ କାମଟେ କଲ? ଏଁ? ଇ ମାଇଝି ଟୁକେଲଟା କେନ୍ତା ଡାକ ଦେଇଛ କାଇଁକେ ତୁମର ଆଡ଼େ? ମାମୁଁ ବୁଆ, ହେନ୍ତା ନାଇଁ ଗୋ ପିଲା। ଆମର ତ ଭରିଆ ଅନ୍ଧାର ରାତି, ମାମୁଁ ମୋର୍ ଭରିଆ ଅନ୍ଧାର ରାତି, ମାମୁଁ ଗୋ କିଏ ଦେଲା ଡାକି। ଏ ମୋ ଢୁଲିଆ ଗୋ କିଏ ଦେଲା ଡାକି। ମାମୁଁ, ଇ ଅନ୍ଧାର ରାତି ହେମାନେ ଡାକଲେ କାଏଁ ସେ ଘର ଟୁପି ବାଲା ବାବୁଟା ଗାଡ଼ି ଦେଲେ ନା ରେ ବୁଆ। ଏଁ? ଲାଜେ ନାଇଁ ହୁଅ, ନାଇଁ ହୁଅ। ମୋର୍ ଭେନେ ଡାକୁଛନ୍? କାଁ ହେଲା ଯେ ଡାକଲେ କୁହ? ତାକର୍ ଚିତା ଦେଖିକି ତ ମୁଇଁ ଫିଦା ହେଇଯାଉଛେଁ ରେ ବୁଆ। ଚିତା ଦେଖିଲେ? ହେ, ହେ, ଲାଲ ସିନ୍ଦୁର ବାଲା। ରଖିଛ ସିନ୍ଦୁର। ସତେ? ଏଁ? ଯାଇ ଦେମି। ଏ ସୁନା ଯାଇ ଦେ ରେ, ଯାଇ ଦେ ରେ। ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ହମର ତ ଭରି ଅନ୍ଧାର ରାତି, ହମର ତ ଭରି ଅନ୍ଧାର ରାତି, ମାମୁଁ ଗୋ କେ ଦେଲା ଡାକି, ଢୁଲିଆ ଗୋ କେ ଦେଲା ଡାକି। ହମର ତ ଭରି ଅନ୍ଧାର ରାତି, ହମର ତ ଭରି ଅନ୍ଧାର ରାତି, ମାମୁଁ ଗୋ କେ ଦେଲା ଡାକି। ଏ ମୋର୍ ରସିଆ ଗୋ, ମୋର୍ ଭେନେଇ ଗୋ, କେ ଦେଲା ଡାକି। ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ମା ଚେତି ନାଇଁ ହେଲା। ମାମୁଁ ଗୋ, ହେନ୍ତା ନାଇଁ କରବ ଗୋ ପିଲା, ଇ ବୁଢ଼ୀ ମନୁଷଟାକେ। ଇ ବୁଢ଼ା ବୁଢ଼ୀ ମାନକେ ହେନ୍ତା କରସନ୍? ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ମୁଇଁ ତ ପହିଲାଙ୍କୁ ପଡ଼ିଲି ହିଟି, ମୁଇଁ ତ ପହିଲାଙ୍କୁ ପଡ଼ିଲି ହିଟି, ମାମୁଁ ଗୋ, କେ ଦେଲା ଡାକି। ରସିଆ ଗୋ, ଢୁଲିଆ ଗୋ, କେ ଦେଲା ଡାକି। ନନୀ। ଆ? କାଁ ଉତ୍ପାତ ହଉଛୁ ପୁତ୍ତା? ମାମୁଁ, ମୋର୍ ବୈଶିରାଟା ଗୋ। ତୋର ମା ଅଛେ କାଁ ରେ ପୁତ୍ତା? ମୋର୍ ବୈଶିରାଟା ହେଟା ହେଇଯାଇଛେ। ବୈଶିରା ହେଇଛେ? ହଏ। ମୁଇଁ ଝିକି ଡୁମରିରେ ତୋର ବାଇ କହୁଥିଲି ଗୋ। ନା, ନା। ଭଲ ଅଛ? ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ହେନ୍ତା ସେ? ଆର୍ କେନୁ ଯେ ଜାନିଛ? କେନୁ? ଆର୍ ସ୍ୱର୍ଗପୁରୁ ଇନ୍ଦ୍ର ଡାକୁଛନ୍ ବୋଲି କାଏଁ ମନଟା ହଉଛେ ଘାରି। ତାକର୍ ଚାରି ପାଖେ ସୁନ୍ଦରୀ ସୁନ୍ଦରୀ କେତେ ଅଛନ୍ ନୃତ୍ୟକାରୀ। ସ୍ୱର୍ଗପୁରୁ ଇନ୍ଦ୍ର ଡାକୁଛନ୍ ବୋଲି କାଏଁ ମନଟା ହଉଛେ ଘାରି। ତାକର୍ ଚାରି ପାଖେ ସୁନ୍ଦରୀ ସୁନ୍ଦରୀ କେତେ ଅଛନ୍ ନୃତ୍ୟକାରୀ। ସରୁ ଚାଉଁରି ଯାଉଛେ ହିଟି, ପଡୁଛେ ହିଟି, ମୋର୍ ପଡୁଛେ ହିଟି। ସରୁ ଚାଉଁରି ପଡୁଛେ ହିଟି, ପଡୁଛେ ହିଟି, ମୋର୍ ପଡୁଛେ ହିଟି। ମାମୁଁ ଗୋ, ହେ ପିଲା ଡାକ୍ ଶୁନଲା ବେଲେ ମୋର୍ ଖୁସାରୁ ଚାଉଁରି ଗଲା ହିଟି କରି ପଡି ଯାଉଛେ ପିଲା। ହିଟି ଯାଉଛେ? ହେ। ଖୁଚି ଦେ, ଖୁଚି ଦେ। ମାମୁଁ ଗୋ, ମୁଇଁ ଯେତେ ଖୁଚିଲେ ଗଲା ନାଇଁ ଠାବେ ରହେବା ଗୋ ପିଲା। କେନ୍ତା ଲାଗୁଛେ ମତେ ଜାନିଛ? ମୋର୍ ତ ମନ ଉତିଛି ଘାଟି, ମୋର୍ ତ ମନ ଉତିଛି ଘାଟି, ମାମୁଁ ଗୋ, କେ ଦେଲା ଡାକି। ଢୁଲିଆ ଗୋ, ରସିଆ ଗୋ, କେ ଦେଲା ଡାକି। ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ଆର୍ କିଏ ଇଟା ଡାକ୍ ଦଉଥିବା ଜାନିଛ? ଆର୍ ଗପେ ଅଛେ ଉଠା ଅଗଲା ପିଲାଟେ, କାଣା କହେମି ତାର୍ କଥା। ତାର୍ ମା ବହୁ ଟୁରି ପିଟଲା ବୋଲି ଗୋ ଡାକୁଛେ କାଏଁ ମତେ ହେଟା। ଗପେ ଅଛେ ଉଠା ଅଗଲା ପିଲାଟେ, କାଣା କହେମି ତାର୍ କଥା। ତାର୍ ମା ବହୁ ଟୁରି ପିଟଲା ବୋଲି ଗୋ ଡାକୁଛେ କାଏଁ ମତେ ହେଟା। ପିନ୍ଧିଥିଲା ଲୁଗା ଯାଉଛେ ହିଟି, ପଡୁଛେ ହିଟି, ମୋର୍ ପଡୁଛେ ହିଟି। ପିନ୍ଧିଥିଲା ଲୁଗା ଯାଉଛେ ହିଟି, ପଡୁଛେ ହିଟି, ମୋର୍ ପଡୁଛେ ହିଟି। ମାମୁଁ ଗୋ, ଇ ଲୁଗା ଯେନ୍ ପିନ୍ଧିଥିଲି ନାଇଁ କାଁ ଗୋ, ଫର୍ଚା ହେଇ ଟିକେ ତଲେ ପଡି ଯାଉଛେ। ତଲେ ପଡୁଛେ? ହଏ। ଏ ମା, ଟେକି ଦେବୁ, ନି ପକାବୁ। ମାମୁଁ ଗୋ, ହେ ପିଲା ଡାକ୍ ଶୁନିକିରି କିନି, ମୋର୍ ଲୁଗା ପଟା ଗଲା ଫିଟି ଗଲା। ଫିଟି ଯିବା। ମୋର୍ ଟାଟି ଗଲା ମେଲା କରିକିରା ଆଇଛେଁ। ଏ ମା, ହେ ଟାଟି ମେଲା ନି କରବୁ, ଶିଖିଲା ହେଲେ ଦେଇଦେବୁ। ମାମୁଁ, ହେ ପିଲା ଡାକ୍ ଶୁନିଦେଲା ବେଲେ ତ ଖାଲି ଧକ୍ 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 କରୁଛେ ବୋଲେ ମୋର୍ ଟାଟି ବାଟ ମେଲା ଫର୍ଚା କରି। ଏ ବୁଆ, ତମର ଦେଖିନା, ମୋରଟା ବି ଫକ୍, ତାର ଫକ୍ କରୁଛେ। ତୁମରଟା ଫେର୍ ଫକ୍ ଫକ୍ କରୁଛେ? ମୋରଟା ବି ଫକ୍ ଫକ୍ କରୁଛେ। ହେନ୍ତା କା? ହଁ। ହେଇଟା ବିପିନ ଦେଇଛେ ଲେଖି, ଇଟା ମହର୍ଷି ଦେଇଛେ ଲେଖି, ମାମୁଁ ଗୋ, କେ ଦେଲା ଡାକି। ଏଇଠି ଗୋ, ସିଆ ଗୋ, କେ ଦେଲା ଡାକି। ମାମୁଁ ଗୋ, ସତ୍ କିନି କୁହ ଗୋ ପିଲା। କିଏ ଗୁଟେ ଡାକୁଥିଲା, ସତ୍ କିନି କୁହ ନାଇଁ ଯେ ଗୋ? ସେ ବାବୁ ଡାକୁଥିଲେ। ବାବୁ ଡାକୁଥିଲେ? ହଁ। ବୋଲେ ବାବୁ ଠାନକେ ଯିମା? ହଁ, ହେ। ମାମୁଁ, ଏକଲା କା ଭେକଲା। ହଁ, ହଁ। ହେତିଲାଗି ତୁମେ ମତେ ଡରଉଛ ଗୋ। ହଁ, ହେତିଲାଗି ଡରଉଛେଁ। ବାବୁ ଠାନକେ ଯଦି ଯିମୁ ବୋଲେ ଦୁଇଟା ହବ। ଦୁଇଟା ହବ? ହେ। ଦୁଇଟା ହେଲେ ବି ଏକଲା ଖାଇଦେବି। ହେନ୍ତା କାଏଁ?